ସେନ୍ଦ୍ରେ ସେ। ଜୟ ମା ସମଲେଇ। Most welcome to my new vlog. ଆର୍ ଆଜିର୍ ବ୍ଲଗ୍ରେ ତ କାହିଁ ଯିମା, ଟାଇଟଲ୍ ଦେଖିକରି ତ ଜାନି ପାରୁଥିବେ। ଆଉ ଯେନ୍ମାନେ ନାଇଁ ଜାନି, ଆମର୍ ଇ ବ୍ଲଗ୍ରେ ଲାଷ୍ଟ ତକ୍ ଜୁଡ଼ି ରହୁନ୍, ଜାନିପାରବେ। ତ ଟାଇମ୍ 9:30 ହେଲାନ, ଆଉ ଖରା ବି ବେଶୀ କଲାନ। ଜଲ୍ଦି ଯିମା, ଜଲ୍ଦି ଆଏମା। ପଛେ ବେଶୀ ଖରା ହେବା, ଯଦି ଖରାରେ ଯିମା ତ ଶୁଖୁଆ ହେଇକରି ସିଝି ଯିମା। ତ ବଢ଼େ ପୁନେ ଯିମା, ବଢ଼େ ପୁନେ ଆଏମା। ତ ଫ୍ରେଣ୍ଡ ମାନେ, ଯିମା, ଚାଲ। ତ ଇଟା ଆମେ ଇହାଦେ ଯାଉଛୁଁ। ଏ ମାଛୁରୀ। ଇଟା ଚାଲତେ ଚାଲତେ। ଟିକେ ଦେଖେଇ ଦିଅ ବାଛୁରୀକେ। ହଁ, ଇଟା ଆମର ବାଛୁରୀ, ଇଟା ଆମର ବାଛୁରୀ। ହାଇ। ହାଇ ଲୋ, ହାଇ। ସିଙ୍ଗା ପେଁ ବାଛୁରୀଟେ। ଏଟା ସେ ଘର ଶାଗ୍ ବିକୁଟି ଅଛେ। କେନା ଅଛନ୍, ଶାଗ୍ ବିକୁ ଗୁଡ଼ା ବି କେନ୍ ଅଛନ୍। ଏଟା ଖରା ଖରାରେ ଏଟା ଚାଲତେ ଯାଉଛୁଁ। ଆଗକେ ବି ଟିକେ ଦେଖ। ଯିମୁ, ଆମର ଇଟା ଠେକି ଆଜ୍ଞା ଖାଲି ଏଡ଼େ ମେଟାଲ ମାରବେ, ଆଉ ଖଜର ଝାରବେ, ଆମେ ବେଟମୁ। ଟିକେ ଦେଖ ନା। ଆଉ ଇଟା ଯେନ୍ଟା ଆଗେ ଆଗେ ଯାଉଛନ୍ ଯେନ୍ଟା, ଏମାନେ ଖାଲି ଢେଲ ମରା ମରି କିଛି ନାଇଁ, ଖାଲି ବେଟବାର୍ ଲାଗି ଖାଲି ମାଲ୍ ଲାଗବେ ଏମାନେ। ନଉଛୁ, ଖାଲି ମାଲ୍ ଲାଗବେ ବୋଲି ନଉଛୁ। ଇଟା ଆମର ଫୋନ୍ ଆଉଛେ। ଖାଲି ହରମେଶା ଖାଲି ଫୋନ୍ ଆଉଛେ ନ, ଭିତରେ ବହୁତ ବିଜି ରହୁଛନ୍। ଆଗକେ ବି ଦେଖ। ଦେଖ, ଇଟା ଆମେ ଅଧା ଦୂର ଆଇଲୁନ, ଆର୍ ଆଗକେ ଟିକେ ଚାଲବାର ଅଛେ ତାଲି। ଖାଲି ଇତା ଖାଲି ବେମାର ଧରିଛି। ଢେଲ ମରେ କରମୁ ଖାଲି। ଢେଲ ମରେ କରମୁ ଇଟାକେ। ଏଟା ମାରମି। 1 ନମ୍ବର ଗଛ ଚଗି ବି ଜାନସି। ଚାଲ। ସବେ ଖାଲି ଢେଲ ମାରବ। ଚଢ଼ମା। ହାଁ? ଢେଲ କାଁ କରବା କି ଛାଡ଼ବ? ଖଜୁର ପରେ ଖାଏମା। ଓ, ମାରମା, ଢେଲ ଛାଡ଼ମା। ବେଲେ କମ୍ ଦୂର ଅଛେ। ଯେ ଗଏଁତି ଆନି ଚଲ ଥିଲେ କେନ ଟାଡ଼ବୁ। ନି ଆନଲେ କେନ୍ତା ଟାଡ଼ବୁ? ଯିମା ଯେ, ଯିମା ଯେ, ଯିମା ଯେ, ଯିମା ଯେ, ଯୋଉ ମାନୁ ଏଟା। ଖଜୁର ଗଛ କେତେବେଲେ ଆସେନି, ହେଁ? ଆର୍ କେତେବେଲେ ଖାଇ ନି ପାରୁ। ରାସ୍ତା ବି କେତେବେଲେ ସରେନି। କେନ୍ ଏଇଟା ତ? ଏ ଛେଲ୍ ଗୁହାଲିଟା। ଛେଲ୍ ରହେସନ୍ କି ମୁନୁଷ୍? ମୁନୁଷ୍ ରହେସନ୍ କି? ଆ ଦେଖ, ଆ ଦେଖ। ହେଲା ଗୁଟେ ଖଜୁର ଗଛ। ଯା, ହେନ ଝାରବୁ, ଯା, ଯା। ହେନ ଝାରବୁ, ଯା। ଇଆଡ଼େ ଯିମା। ଇଆଡ଼େ ଯିମା। ଇଆଡ଼େ ଯିମା, ଚାଲ। ଇଆଡ଼େ ବହୁତ ବଡ଼ ବଡ଼ଟା ଅଛି। ଇଆଡ଼େ ବଡ଼ ବଡ଼ ଖଜୁର ଅଛି କି ବହୁତ ବଡ଼ ବଡ଼ଟା ଅଛି? ବହୁତ ବଡ଼ ବଡ଼ ଗଛ। ଗଛ ଅଛି। ହଁ, ବହୁତ ବଡ଼। କାହିଁ ଟିକେ ଆମେ ଏଟା ଖଜୁର ବେଲେ କେନ୍ତା କରି ତୁଲମା ସେ? ଆମର ଭାଇ ଅଛନ୍। ମେଟାଲ କି ନାଇଁ? ନାଇଁ। ଚଢ଼ବାଟା ଚଢ଼ାମୁ, ନା ତ ଖାଇମୁ କେନ୍ତା କରି? ଉଡ଼ି ଉଡ଼ି ଚାଲୁ। ହଁ, ହେନ୍ତା କରବୁ, ଯେନ୍ତା ହେବା ହେନ୍ତା କରବୁ। ଆ ଦେଖ, ଏମାନଙ୍କୁ କାଁ କରୁଛନ୍, ଯା ଦେଖ। ଏଡ଼େ ଏଡ଼େ ମେଟାଲ ବେଟବାର ମାରବି ହାଜନି କା। ତ ଗଛ କାଁ ବଲବା? ମରିଗଲି ବୁଆନି ବୋଇଲେ ହେଡ଼େଟା ଲଦି ଦେଲା ଦିହେଁ। ସବୁ ଏଟା ମାରବେ, ଦେଖ, ଏଡ଼େ ଏଡ଼େ ମେଟାଲ ଦେଖ। ଦେଖ। କେଡ଼େ କେଡ଼େ ମେଟାଲ ଯେ ଦେଖ। ଖାଲି ଇଟା ଫାଲ ମାରବେ। ଆର୍ ଇଆଡ଼େ ଗୁଟେ ତ ସୁଇସାଇଡ୍ କରବା ବାଗିର୍ ଲାଗୁଛେ। ସୁଇସାଇଡ୍ କରବା ଇ। ସୁଇସାଇଡ୍ କରବା ହେ। ଗଛେ କାଁ କରୁଛେ ଦେଖ ତ, ସୁଇସାଇଡ୍ କରବା କେଁ? ଛେଲ୍ ଚରୁଛେ କାଁ, ଝୁମଝୁମି ପଲ୍ ଝାରବୁ କେଁ? ହେଁ? ଆମେ ଇହାତିନି ଖଜୁର ଗଛ୍ ନିକି ଆସିଗଲୁନ। ଇହାଁ ଖାଲି ଏଡ଼େ ଏଡ଼େ ମେଟାଲ ଖାଲି ମାରମୁ, ମେଟାଲ। ଆରୁ ବେଶୀ ନି, 2-4 ମିନିଟ୍ ଲାଗ୍ବା ତାଲି ଆଗ୍କି। ଟିକେ ଧରୁଛେ। ପହଞ୍ଚିବାର କେ। ପହଞ୍ଚିମୁ ଇହାତିନିକା। ଖରା ଦେଖୁଛ? ତାଲୁ ଚଡ଼କି ଗଲାନ। ଚେହେରା ପୁରା ଡାଉନ୍ ହେଇଯିବା। ଶୁଖୁଆ ହେଇଯିବା ପୁରା ଖରାରେ। ଆ ଦେଖ, ଆ ଦେଖ। ଆ ଦେଖ। କେତେବେଲା ପାଚବା ଯେ, 15 ଦିନ ହେଲାନ ଟାକିଛୁଁ ଖାଇମୁ ବୋଲିକିରି। କେତେବେଲା ପାଚବା ନି, କେତେବେଲା ଖାଇ ପାରବାର୍ ନି। ଆରି ଇଟା ବୁଢ଼ା ହେଇଗଲା। ଆଉ ଇଟା କଥା ନି କହନ। ମା ଢେକେଲ ମାରି ମାରି ଅଥା ହେଇଯିବା। ଖାଲି କଞ୍ଚାଟା ପଡ଼ସି ଢେର୍ ମାରଲେ। କିଏ ନାଇଁ ରେ, ପାଚଲା ନାଇଁ କି। ହଁ, ମାର୍ ଝାର୍ ଖାଏମା। ଦେଖ, ଏଇଟା ଆମର ଭାଇ ପହଲା ଶୁରୁଆତ କରିଛନ୍, ମାରି ଦେଖୁଛନ୍ ଯେ କଞ୍ଚାଟା। ଖାଲି କଞ୍ଚା। ଆଉ ଗୁଟେ ଗଛ ଅଛେ ଆଗେ, ଆଉ ଦୁଇଟା ଅଛେ, ଆଉ ତିନିଟା। ଗଛ ଅଛେ। ଲାଷ୍ଟ ଗଛଟା ଜହ ଭଲ୍ ଲାଗ୍ସି ଖାଇବାର୍ ଲାଗି। ଆଉ ଏଇଟା ଇହାନିକା ଝାରମୁ ଇନ ଇହାନିକା। ଚଢ଼ବ କା ମଞ୍ଜା? ଦେଖ, ଏଇଟା ଆମେ ଖଜୁର ଗଛ ଫାଇନାଲି ପହଞ୍ଚି ଯାଇଛୁଁ। ଦେଖ, ଆମର ଭାଇ ପହଲା ଢେକେଲ ଶୁରୁଆତ କରି ଦଉଛନ୍। ପହଲା ମାରଲେ। ଦେଖ, ପହଲା ମାରଛନ୍। ଦେଖ, ପହଲା ପହଲା ଦୁଇଟା ପଡ଼ିଛେ। ଆଗକେ ପକାତେ ଯିମୁ ଆର୍ ଆମକୁ ଦେଖାତେ ଯିମୁ। ଦେଖ କେନ୍ତା ମାରୁଛନ୍ ଯା ଦେଖ। ଖାଲି ମେଟାଲ ପଡୁଛେ ରେ, ଢେଲ୍ ନାଇଁ ପଡବାର୍। କାଣା ମାରୁଛେ? ବାପରେ। ଗଛ ତ ହେଇଯାଉଛେ ବୋ। ହଁ ଦେଖ, ହଁ ଦେଖ, ହଁ ଦେଖ। ଆମର୍ ଏକ ନମ୍ବର ମେନ୍ ଢେଲିଆ, ଆମର୍ ମେନ୍ ଢେଲିଆ ଇଟା। ଇ ଖାଲି ମାରସି ନ, ହେଲେ ଖାଇ ନି ପାରେ, ସବୁ ମାର୍ ଲାଗିରି ଆମେ ବେଟି ନେସୁଁ। ଦେଖ, ମେନ୍ ଢେଲିଆ ଆଗେ ଗଲା ଦେଖ। ହଁ ଦେଖ, ଦେଖ। 2 ନମ୍ବର ମାର୍ ଲାଗି, 3 ନମ୍ବର ମାର୍ ଲାଗି ଇଟା। ଦେଖ, ଫାଇନାଲି ଆମେ କେନ୍ତା ଇଟା ଖାଇ ଯାଇଛୁ। ହଁ ଦେଖ, ଖଜୁର। ଲାଲ ଲାଲ ଖଜୁର। ଛତା ଗୁଟେ ଧରିକି ଆବାର୍ ପଡ଼ବା ବୋ, ଯେନ୍ ଖରା କରୁଛେ ଯେ, ନାଇଁ କେଁ? ହେଁ? ହେଇ, କାଇଁ ଏନ୍ତା ହେସୁ ରେ? ମୁଡ଼େ ନି ବାଜେ? ଦେଖ ତ, ଦେଖ ତ। ସେନ୍ଦ୍ରେ ସେ। ଆଖ। ଢେଲିଆ ଆଜ୍ଞା, ଓ ଢେଲିଆ। ଢେଲିଆ ଆଜ୍ଞା ଶୁନବାର୍ ନି, ଝାରବାର୍ ଥି ବହୁତ ବିଜି ରହିଯାଇଛନ୍। ଦେଖ। ଏ ଗୁର୍ଦୁଟେ ପଡଲା ରେ ମା, ହଁ। ଆଜି କିଏ ନି ମାରଲା ଲୋକ୍, ଆଜି ମାରଲା କେଁ ରେ ଢେଲ୍? ଆରେ ସେ ମୁଡ଼େ ମୁଡ଼ା ପଡ଼ସି ରେ। କାଇଁ ଏନ୍ତା ହଉଛ ରେ? କଲେ କଲେ, ଗାରେ ଗାରେ, ଗାରେ ଗାରେ। ତାପରେ ଖଜୁର ଖାଇମୁ, ଖଜୁର। ତ ଆମେ ଇହାଚିନି ଖଜୁର ଖାଇ ସାରିଲୁନ, ଇଟା ଯିମୁ ଇହାଚିନି ପାଏନ୍ ପିମୁ, ପାଏନ୍ ପିମୁ, ପେଟେ ପାଏନ୍ ପିମୁ, ଆରୁ ଯିମୁ ଇହାଚିନିକା। ହଁ ଦେଖ, କଲ୍, ହଁ ଦେଖ। ଦେଖ, ଗୁଟେ ପାଏନ୍ ପିଇବାର୍ ଲାଗି ମରିଗଲା ନା। ଇଏ ପୁରା ପାଏନ୍ ସୁସା ମରିଗଲାନ, ଇଟା କଲ୍ ନେ ଜୁଗିଛେ, ଖଜୁର ଅଧା ଖାଇଲା ଆରୁ ପଲେଇଛେ ଇଟା ଜୁଗିଛେ। ହଁ, ହଁ। ପାଏନ୍ ନି ପିଲା, ପାଏନ୍ ନି ପିଲା କାଁ ହେଇଯିବ, ଦିନେ ନି ପିଲା କାଁ ହେଇଯିବ? ପାଏନ୍ ଦିନେ ନି ପିଲା ମରିଯିବ ତୁଇ। ପିଇ ସିନା ଗୁଡ଼ ଧୋଇଯିବ ଏରା। ପହେଲା ଗୁଡ଼ ଧୋଇତେ ତ ମରି ପରେଇ ଯାଇଥିଲୁ, କେନ୍ତା ସିନା କହୁଥିଲୁ ମରିଯାଇଛେଁ ବୋଲିକିରି। ହଁ, କହ। ମୁନାରେ ଖଜୁର ଭରିଛନ୍। ମୁନାରେ ଇଟା। ଇଟା ଘରକେ ଖାଇତେ ଯିବେ ଇଟା। ଆମର ଫେଙ୍କି ଭାଇ ଦେଖ, ସୋସ୍ କରୁଛେ ବୋଲେ ଗାଧି ଦଉଛେ। ହଁ, ହଁ। ସୋସ୍ ପରେ କରୁଛେ। ଗାଧି ଦେଲାନ, କଲେ ଗାଧି ଦେଲାନ, ପାଏନ୍ ପିଇବା ଜାଗାରେ ଗାଧି ଦେଲାନ। କେତେ ଗାଧି ଦେଲାନ ଦେଖ ନ। ପାଏନ୍ ମାରି ମାରି ମୋର୍ ହାତ୍ ଚେଇଁ ଗଲାନ। खजूर, खजूर। खजूर खाने के लिए आ जाइए सब लोग। आ जाइए, आइए। ମାର ବୋ। ଆବୋ, ଏ ବୋ। ମାର ବୋ ଠେକି। ଓ ଆଜ୍ଞା। ଆଜ୍ଞା। ଆନ୍ ମାର, ଆନ୍ ମାର। ଆନ୍ ମାର, ଆନୁ। ଆଲା, ଇମୋ, ଆଲା, ଇମୋ। ଆନ୍, ଆନ୍। ପାଏନ୍ ପିଇଦେଲା, କୁଦି କୁଦି ପାଏନ୍ ପିଇଦେଲା, ତ ପଲଉଛି ଯେ କେରେ ହେଇକିରି। ଆମେ ମରମୁ କେଁ ସୁସେ। ହାଁ? ନି ମରୁଥି ବୋ। ହ୍ୟାଲୋ, ହ୍ୟାଲୋ। କେନ୍ତା ଅଛେ ବଲ, ବଲ। ମାର ନା ବୋ। କିଏ କହୁଛେ ଯେ ବୋ? ଆମେ ଖରାରେ ସିଝି ଗଲୁନ ପରେ। ନାଇଁ ଆଉ? ସିଝି ଗଲୁନ ଖରାରେ କେଁ ବୋ? ହଁ, କହ। ରାମପ୍ୟାରୀ କେନ୍ତା ପାଏନ୍ ପିଉଛେ ଯେ ରାମପ୍ୟାରୀ ଇଟା ଆମର୍। ଇଟା ରାମପ୍ୟାରୀ, ଇଟା ଠେକି, ଆଉ ଇଟା ଭାମ୍ମା, କାଣା ନାଁ ଯେ? ଆଜ୍ଞା, ପାଏନ୍ ମାର। ଓ ଆଜ୍ଞା, ପାଏନ୍ ମାର। ସୋସ୍ କଲାନ, ପାଏନ୍ ମାର, ପାଏନ୍ ମାର। ଦେଖ, ଦେଖ, ଚଡ଼କି ଯିବା। ଚଡ଼କି ଯିବା। ପାଏନ୍ ତତି ଯିବା, ଦେଖ, ଜଲ୍ଦି ଜଲ୍ଦି ପିଅ। ଏଟା ଆମର୍ ଆଜ୍ଞା ପାଏନ୍ ପିଉଛେ। ଦେଖୁଛନ୍ କେନ୍ତା ପିଉଛନ୍। ଖୁରି ଖୁରି ପାଏନ୍ ପିଉଛନ୍, ଖୁରି ଖୁରି। ଆର୍ ଇଟା ଏ ଖଜୁର ଖାଉଛନ୍ ଖୁରି ଖୁରି। ଏ ପିଲା ନି ମରି। ହେ, ସେ ଖୁରି ଖୁରି, କେନ୍ତା ବାର ବୋଲି ଖରାପ ନି ଭାବ। ବାର ଚଲତି। ଗୁଡ଼ା ଟିକେ ଦୁହିମା। ଗୁଡ଼ା ଟିକେ। ଆଉ ଘରକେ ଯିମା। ଘରକେ ଯିମା। ବହୁତ ଦୂର ଇନୁ, 2 କିଲୋମିଟର ଯାକର ହେଇଯିବା। ତ ଆମର୍ ଯିବା ଏଇଟା। ବ୍ଲଗ୍ ଭିଡ଼ିଓ ଏତ୍କି। ଥଣ୍ଡା ଲାଗଲା, ହେଦିନ କୁଲ୍ ଲାଗଲା।